ଫ୍ରେଣ୍ଡସ୍, ଜୟ ମା ସମଲେଇ। ଆଜିକା ବନାମା ଯେନ୍ଟା କି ଆଉ ଗୁଟେ ନ୍ୟୁ ବ୍ଲଗ୍। ଆମକେ ଯିମା ଆଜି ଯେନ୍ଟା କି ଆମର୍ ଗାଁରେ ହିଁ। ତ ବ୍ଲଗ୍ରେ ଜୁଡ଼ି ରହ ଆଉ ଦେଖମା କେନ୍ତା କେନ୍ତା ଆମ୍ ଅଛେ ଯେ, ଆଉ ଖେମା ବି, ଖଟ୍ଟା ମିଠା ଆମ୍ ଅଛେ। ତ ସେ ଜାଗାକେ ନେଇକରି ଯିମେ ଆଜି। ତ ଯିମା, ବାହାରି ଦେଇଛୁଁ ଇଟା, ଆଉ ବେଶୀ ଖରା ବି ହଉଛେ ପୁରା। କେନ୍ ଖରା କାଁ ବଲବ। ଆସ୍ଲୁ ନା ଏଟା ଆମ୍ ଗଛ୍ ପାଖେ, ବେଲେ ପାଖେ ହିଁ ଅଛେ ନା, ଗାଁ ପାଖେ। ତ ଆସୁଛୁଁ, ଆମର୍ ଗାଁରେ ବି ବହୁତ ଗଛ୍ ଅଛେ, ଆମ୍ ଗଛ୍, ଆଉ ଆମ୍ ବି ହେସି। अच्छा, हमको सिखा रिया है। ଗୋଡ଼ୁ ଆମ୍ ହେସି, ଡୁଡ଼କା ଆମ୍ ହେସି, ଗୁରସ୍, ମେଢ଼େଇ, ଛେଲ୍, ଘୋଡ଼ା, ସବୁ ଆମ୍ ଅଛେ, ଆଉ ସୁନ୍ଦରୀ ଆମ୍ ବି ଅଛେ। ତ ସୁନ୍ଦରୀ ଆମ୍ ବେଲେ ଏବେ ଛୋଟ୍ ଛୋଟ୍ ଅଛେ, ଆଉ ଟିକେ ବଡ଼୍ ହେଲେ ସୁନ୍ଦରୀ ବାରେ ଦିଖ୍ସି। ତ ହେତେ ବେଲକେ ଦେଖମା। ଇହାଦେ ତ ଇଟା କେଁ ଆମ୍ ହେ ନ ହୋ? ଖିରସା ଆମ୍ ହେ? ହଁ, ଖିରସା ଆମ୍ ଗଛ୍ ଆସିଛୁଁ ଯେନ୍ଟା କି ଆଜି। ତ ଖିରସା ଆମ୍ ଦେଖମା। ତ ଆମ୍ ଗଛ୍ ତଲେ ଭାଇ ଆସ୍ଲୁ ନା। ତ ଝାରମୁ ଇହାଦେ। ବର୍ତ୍ତମାନ ଆମେ ଡାଟା ବନେଇ ଦେଇଛୁ। କେନ୍ତା ଡାଟା ବନଉଛୁ, ଛୋଟ ବେଲେ ଦେଖ। ଲେଧା ଭଙ୍ଗା ଲାଗେ ସୋର୍ ଆସ୍ଲା ମୋର୍ ବଚପନର ୟାଦ୍। ଯେନ୍ଟା କି ଛୋଟ୍ ବେଲେ ଏନ୍ତି ଲେଧା ଲଧି ଭଙ୍ଗା ହୁଙ୍ଗା ଆରାମ ଝାରୁ। ଏବେ ତ ନାଇଁ ଆସ୍ତିର୍, ଆଜି ବ୍ଲଗ୍ ବନାସି ବୋଲନେ ଆଉ ଆସ୍ଲି, ଲେଧା ଲଧି ଭଙ୍ଗା ଲାଗେ ଟିକେ ବଚପନର ୟାଦ୍ ଟିକେ ପୁରା ଫୁଲ୍ ୟାଦ୍ ଆସିଗଲା। ତ ଝାରମୁ, ଆସ ଦେଖମୁ। ଗଦେଇ ଗଲା ରେ। ଗଦେଇ ଗଲା ଆମ୍ ଏଇଟା। ଆମ୍ ଚାର୍ ପାଞ୍ଚଟା ଗଦେଇ ଗଲା। ଦେଖିଲେ ତୁଇ। ଏବେ ଖିଆମା ନୁନ୍ ମିର୍ଚା ସାଙ୍ଗେ, ଆସ। ଇହାଦେ ନୁନ୍ ବଣ୍ଟନ ବି ହେଇଯାଇଛେ ନା ଇଟା। ତ ଖିଆମା ଇହାଦେ, ବହୁତ ଭଲ୍ ଲାଗୁଛେ। ଖାଇ ସାରଲି ନା ମୁଇଁ ଗୁଟେ। ପୁରା ଖଟା ମିଠା ପୁରା ଖତରନାକ ଲାଗୁଛେ ହୋ। ତ ଆମର୍ ଗୁଣ ବ୍ଲଗ୍ ଯେନ୍ଟା କି ବସିଛନ୍ ସାଙ୍ଗରେ, ଯୋଉ କହିଲି ଯେ ଆସିଛନ୍ ସେମାନେ ବି। ଆଉ ଏଇଟା ଦେଖୁଛ ତ ସାଲେ ସାହେବ ଏଇଟା ସର୍ଟ। ବହୁତ ଭଲ୍ ଲାଗୁଛେ। ଖୁବ୍ ରାଗ କଲା ହୋ, ପୁରା ବେଶୀ ଖତରନାକ ହେ। ଅଧା ଏଇଟା ଆମକୁ ପୁରା ଖେଇ ଫିକି ଦେଇଛେ ପୁରା, ନି କହନା। ଏଇଟା ମାନେ ତ କାନ୍ଦି କାନ୍ଦି କରି ମୁହଁ ଧୁଇ କରି ଭାଗି ଆସିଲେ ନା ପାରେ। ଆର୍ ସେଇଟା ମାନେ ଭାଗୁଛନ୍ ନା ଅଧା ସେଇଟା। ମୁଁ ବି ଯାସି ପାନି ପୁନା ପିଇମି ପୁରା, ପୁରା ଫୁଲ୍ ରାଗ। ପୁରା ରାଗ ନି ପାରେ ହେ। ତ ଯିମା ଇହାଦେ ପାନି ପୁନା ପିଇ। ଆଉ ଭିଡିଓଟା ଏନ ଏଣ୍ଡ କର୍ମା। ତ ରହିଲି।